ଆଉ ଭାଇମାନେ, କେନ୍ତା ଅଛ? ଇଟା ଆସିଥିଲୁ SSC GD ର ଏକ୍ଜାମ୍ ଦି। ଏଟା ଚାର୍ଜ କର୍ଡଟା ମେକେ ଗୁରେଇ ହଉଛେ। କାଣା କହେବ ହୋ, ସବୁଦିନ ବକର ବକର। ଏଟା ଇଏ ଅଛେ ଲ୍ୟାପଟପ୍, ଏଟା ଗୁଟେ ହିରୋ ପିଲାଟେ ଅଛେ, ଦେଖ। ମୁଇଁ ଏ ହୋ, ଏଟା ସେ ହିରୋଟା। ଏଟା ହିରୋ ପିଲାଟେ ମୁଇଁ। SSC ର GD exam ଦେଇ ଆସିଥିଲୁ, ଆଉ GD exam ସରି ଯାଇଛେ, ଆଉ ରାଉରକେଲା ଏଖେନ୍ ବୁଲମୁ। ରାଉରକେଲା ନେ ହକି ୱାର୍ଲଡ କପ୍ ଯେନ୍ ହଉଛେ, କେନ୍ତା କେନ୍ତା ସଜେଇଛନ୍ ଟିକେ ଦେଖିଦେମା ବୁଲି ବୁଲି। ଆଉ ଯେନ୍ଟା ଦେଖମା ହେଟା ଆପଣଙ୍କର୍ ନେ ସେୟାର କର୍ମା। ଆଉ ଯେନ୍ ମାନେ ଦେଖବାର୍ ଲାଗି ଚାହୁଁଛ, ଗୁଟେ ସବସ୍କ୍ରାଇବଟେ ଆଉ ଲାଇକ୍ଟେ ଆଉ କମେଣ୍ଟଟେ କରିଦେଇଥାଅ। ଦେଖମୁ ବୋଲି କମେଣ୍ଟନେ କହ, ଦେଖମୁ ବୋଲି, ଆଉ ସବସ୍କ୍ରାଇବଟା କରିଦେଇଥାଅ। କାଏଁ ବୋଇଲେ ଭଲ୍ ଲାଗ୍ସି ଗା। ଆଉ ଜଣେ ରେଡ଼ି ହଉଛନ୍ ସିଆଡ଼େ। କିଆ? କିଆ ସେଟା କିଆ? ମ୍ୟାଡ଼ମ୍ ନା ସାର୍? ତ ସେଟା ପଛେ ଦେଖମା। ପହେଲା ଏରାଉଣ୍ଡ ରାଉରକେଲା ଯିମୁ, ଟିକେ ବୁଲି ବୁଲା କିରି ଦେଖମା ନା କେନ୍ତା ଅଛି। ତ ଚାବି ରେଡ଼ି, ମୋବାଇଲ୍ ବି ରେଡ଼ି। ଇଦି ହିରୋ ପିଲା ଅଛେ, ଇଟା ଖାପିକିରି, ଇଟା ସବୁ ଇ କରିକିରି, ସବୁ ଧରିକିରି ଗେଟ୍ ଉଠାମା ରାଉରକେଲା ନୁ ଆଜି। ଆଉ ରାଉରକେଲା ବୁଲି ବୁଲି ଯାହା ଯାହା ଯେନ୍ତା ଅଛେ ସବୁ ବୁଲିମା। ସବୁ ତ ଭିଡ଼ିଓ ବନେଇ ନି ହଏ, ଚାର୍ଜ କମ୍ ଅଛେ, ଚାର୍ଜ ପ୍ଲଗ୍ ଖୋଜିକିରି ଆଜି ଦେଖ, ଖୋଜି ଦେଇଛେ ଆଉ ଭିଡ଼ିଓ ବନଉଛେ। ତ ହେନ୍ତା କିଛି ବେଶୀ ନି, କଥାବାର୍ତ୍ତା ନି ହୋ, ଯାଇକିରି ଡାଇରେକ୍ଟ ଦେଖମା ରାଉରକେଲା ସହର କେତେ ସୁନ୍ଦର ଅଛେ। ଆଉ ଭୁବନେଶ୍ୱରରେ ଯିଏ ଅଛେ ଭୁବନେଶ୍ୱର ଦେଖବା ହୋ। ଆମେ ରାଉରକେଲା ଆସିଥିଲୁ, ରାଉରକେଲା ଦେଖାମୁ ଯେତ୍କି ତ ଭଲ୍ ଲାଗ୍ବା। ତ ଭିଡ଼ିଓକେ ଯିବାର ଆଗରୁ କିଛି ନି କହେବାର୍, ଡାଇରେକ୍ଟ ଦେଖାମୁ। ଆଉ କାଣା କହେମି? ବାଏ, ଯିମା। ଲି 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 ବୋଲ, ଲି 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 ବୋଲ। ମୁଲକି ହସି କଲା ପାଗଲ, ଲେ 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 ବୋଲ। ତ ଭାଇ, ପହଞ୍ଚି ଗଲୁ ସେ ଜାଗା। ଆଉ ପଛଆଡ଼େ ଦେଖିପାରୁଥିବେ, ଏଇଟା ନୂଆ ୱାଟର ପାର୍କଟା, ଯେନ୍ଟାକି ବ୍ୟାକଗ୍ରାଉଣ୍ଡ ପଛଆଡ଼େ ଅଛେ। ଆଉ ମୋର୍ ପାଖେ ଅଛେ ଆଉ ଗୁଟେ ବଡ଼ ଜିନିଷଟେ, ହକି ଷ୍ଟିକ୍। ଏଇଟା ବ୍ୟାକ୍ କ୍ୟାମେରା କରିକିରି ଦେଖାମି। ଏଇଟା ରହେଲା। ଆଉ ମୋର୍ ପଛଆଡ଼େ ଅଛନ୍ ନର୍ତ୍ତକୀ ମାନେ ଆମର୍ ସମ୍ବଲପୁରୀର, ଯେନ୍ଟାକି ଅଛନ୍, ଦେଖିପାରୁଥିବେ, ଚାରିଟା ପାଞ୍ଚଟା କେତେ ବସିଛନ୍। ଆଉ କାଣା କହେମି ହୋ, ଭିତରେ ତ ଏଣ୍ଟ୍ରି କରି ନାଇଁ ଦେଲେ। ଆଉ ହକି ୱାର୍ଲଡ କପ୍ ଲାଗି ଦେଖିପାରୁଥିବ କେନ୍ତା ସୁନ୍ଦର ସେ ବନେଇ ଦେଇଛନ୍, ଯେନ୍ଟାକି ଆଉ କାଣା କହେମି, ଯେନ୍ଟାକି ଭଲ୍ ଲାଗ୍ସି। ଆଉ ଆଗରେ ବ୍ୟାକ୍ କ୍ୟାମେରା କରିକିରି ଦେଖାଲେ I think ଭଲ୍ ଆଏବା ଲେଖି ଲାଗୁଛେ। ତ ବ୍ୟାକ୍ କ୍ୟାମେରା କରିକିରି ଦେଖାମା କେନ୍ତା କେନ୍ତା ଅଛେ ଡିଜାଇନ୍। ରାଉରକେଲା ମୁଇଁ ପଢ଼ୁଥିଲି ଇନେ ଗଭର୍ନମେଣ୍ଟ ଅଟୋନମସ୍ ନେ ବୋଲେ ଯେତ୍କି ଥିଲା, ଏଖେନ୍ ହେତ୍କି ନି ନା ହୋ। ମାନେ ଏଖେନ୍ ଯେତ୍କି ବଦଲି ଗଲାନ, ଏଖେନ୍ ଇ ଟାଇମ୍ରେ ଯଦି ଥିତି ବୋଲେ ଇ ବାହାରେ ଶୁଇ ଦେଇତି ଲେଖି ଲାଗୁଛେ। ହେତ୍କି ମାନେ ହେତ୍କି ବଢ଼ିଆ ଲାଗୁଛେ କହନି। ଓ ଜାଡ଼େ ଅଛି ଆମର ହକି ଷ୍ଟିକ୍ଟା। ଏଟା ହେଲା, ଏଟା ବଲ୍ଟା, ଏଟା ହକି ଷ୍ଟିକ୍ ଉପରକେ ଲାଗି ରହିଛେ। ତ ହେନ୍ତା କିଛି ବେଶୀ ଇଏ ନି। ଆଉ ଆଗକେ ବି ଆଉ ଗୁଟେ ନୂଆ ଜାଗା ଦେଖମା। ତ ବ୍ୟାକ୍ କ୍ୟାମେରା କରିକିରି ଏଟା ଟିକେ ଦେଖେଇ ଦଉଛେଁ, ବ୍ୟାକଗ୍ରାଉଣ୍ଡ କେନ୍ତା ଅଛେ, କେନ୍ତା ଭଲ୍ ଲାଗୁଛେ ଗୋଟେ ସିନେମାଟିକ୍ ଭ୍ୟୁରେ। ତ ସେଥିର୍ଲାଗି ଟିକେ ରହୁଁ ବ୍ୟାକ୍ କ୍ୟାମେରା। ଏଟା ସେ ଜାଗା, ଏଟା ହକିର ବଲ୍। ଆଉ ଏଟା ଚେନ୍ ଥି ଦେଇକିରି ବନେଇ ଦେଇଛନ୍, ହେଦି କାଁ କାଁ ଏକ୍ସେଲ୍ ଫେକ୍ସେଲ୍ ଲାଗିଛେ, ଦେଖି ପାରୁଥିବେ। ବଡ଼ ହକି ଷ୍ଟିକ୍ ତ ବନେଇଛନ୍ ରାଉରକେଲାର, ଏଟା ଗୋଟେ ବଡ଼ ହକି ଷ୍ଟିକ୍। ଇଦି ଅଛନ୍ ସେ ନର୍ତ୍ତକୀ ମାନେ ଯେନ୍ ଦେଖିଥିଲି, ଆଉ ଗୋଟେ ହେଟା ଫେସ୍ ମାସ୍କଟେ। ଇଦି ଅଛେ I love steel city, ମାନେ ବାବୁମାନେ ଫଟୋ ସୁଟ୍ ହଉଛନ୍। I love steel city, ଇଦି ଅଛେ I love steel city। And ଇଆଡ଼େ ଅଛେ ଆମର୍ ୱାଟର ପାର୍କ ଯେନ୍ ଅଛେ ଭିତରେ। ଦେଖିପାରୁଥିବେ ଇଦି ସିନେରୀ ମାନେ କେତେ ସୁନ୍ଦର, ମାନେ ପାଏନ୍ ବାହାରୁଛେ, ଚଲକୁଛେ। ଇଆଡ଼େ ଅଛେ, ଏତ୍କି ଦୂର ଇଆଡ଼େ। ଇଆଡ଼େ ଜିମ୍ କରୁଛନ୍ ଲୋକମାନେ, ଷ୍ଟାଚୁ ବନେଇଛନ୍ ଯେନ୍ ମାନେ ଜିମ୍ କରୁଛନ୍, ଫିଟନେସ୍ ଇଆ କରି ସେଟା ଦେଖୁଛନ୍। ସିଆଡ଼େ ଆଉ ସୁନ୍ଦର ସୁନ୍ଦର ବହୁତ ଜାଗା ମାନେ ଅଛେ। କାଁ କର୍ମା, ଏଣ୍ଟ୍ରି କରିକି ତ ନାଇଁ ଦେଲେ, ନାହେଲେ ଭଲସେ ଡିଟେଲ୍ସରେ ଦେଖେଇ ପାରତେ କେନ୍ତା କେନ୍ତା ଅଛେ। ତ ଚାଲୁନ୍ ଫେର୍ ନୂଆ ଜାଗା ନିକେ ଗୁଟେ ଯିମା ଆଉ ଦେଖମା କେନ୍ତା କେନ୍ତା ଅଛେ I love steel city. ତ ଭାଇ, ଗୁଟେ ନେ ଦେଖା ଦେଖି ସରଲା ୱାଟର ପାର୍କ, ଆଉ ଏଖେନ୍ ଆଉ ଗୁଟେ ନୂଆ ଜାଗା ଯିମୁ। ଏଠି ଅଛେ, ମଝାରୁଡ଼େ ଅଛେ, ରୋଡ କ୍ରସ୍ କରୁଛୁ। ରୋଡ ଟିକେ ଧ୍ୟାନ ସେ ଯିସି, ନହେଲେ କିଏ ଗାଡ଼ି ଢୁସି ଦେବା, ମରିଯିବି। ତ ବଢ଼ିଆ, ଇନେ ମୋର୍ ଗାଡ଼ି ପାର୍କିଂ ଅଛେ। ଆଉ ଗୁଟେ ବଢ଼ିଆ ଜିନିଷ୍ ଦେଖଉଛେ, ଉପରେ ଇଟା ରାତି ମାନେ ବହୁତ ବଢ଼ିଆ ଲାଗ୍ସି। ତ ଆଉ ଗୁଟେ ନୂଆ ଜାଗା ଯିମା, ଗାଡ଼ି ଷ୍ଟାର୍ଟ କରମି, ଆଉ ସେଥିର୍ ଲାଗି ଟିକେ ରହେଲି। ଫେର୍ ନୂଆ ଜାଗା ଗଲେ ଫେର୍ ତୁମକେ ଦେଖଉଛେ ଭିଡ଼ିଓ ନେ, ଆଉ ଗୁଟେ ଭିଡ଼ିଓ ନେ ନି, ଇ ଭିଡ଼ିଓ ନେ ନା ଦେଖାବି, ନୂଆ ଜାଗା ନେ। तब तक के लिए ରହେଲି। आए फूल सी खिल के पास आ दिल के, दूर से मिल के चैन आए, और कब तक मुझे तड़पाएगी तू मेरे सपनों की रानी, कब आएगी तू? आई रुत मस्तानी, कब आएगी तू? बीती जाए जिंदगानी, କେନ୍ତା ମସ୍ତ ଲାଗୁଛେ ଜାଗା। ସିନ୍ ବି ଏକ ନମ୍ବର ଅଛେ। ମାନେ ବହୁତ ଭଲ୍ ଲାଗ୍ସି ଗା। ଏନ୍ତା ଏନ୍ତା ଜାଗା ମାନେ ଯିବ, ଗୋଟେ ଭଲ୍ ଭଲ୍ ମାନେ ବୁଝି ପାରୁଛ କେନ୍ତା ଫିଲିଙ୍ଗସଟା ରହେବା। ଇଆଡ଼େ ପାଏନ୍ ଚଲୁଛେ। ଇଦି ଅଛନ୍ ଆମର୍ ଆଶା ଦିଦି ନା କାଣା, ଇଦି ଅଙ୍ଗନବାଡ଼ି କର୍ମଚାରୀ ଦିଦି, ସେଠି ପୋଲିସ ଭାଇନା, ସେଠି ଚାଷୀ ଭାଇ ଗୁଟେ ଅଛନ୍, ସେ ଷ୍ଟାଚ୍ୟୁ ବନା ହେଇଛେ କହ ତ। ତ ବେଶୀ ଇନେ ନି ଦେଖୁଁ, ଏତ୍କି ନ ଆଏ, ଆଉ ଏଣ୍ଟ୍ରି କରିକେ ତ ନି ଦିଅନ୍, ତ ସେଥିର୍ ଲାଗି ବାଏ, ଜାଗା ନୁ ବାଏ କଲି, ଆଉ ଆମେ ଯାଉଛୁଁ। ତ ଭାଇ ରହ। ତ ଭାଇ, ଭିଡ଼ିଓକେ ଇନର୍ ଏତ୍କି ନେ ରଖମା। ଏଖେନ୍ ରୋଡ କ୍ରସ୍ ହେମୁ ଟିକେ, ଗାଡ଼ି ଘୋଡ଼ା ମାଡ଼ି ଦେବା ନାହେଲେ, ଯଦି ଭିଡ଼ିଓ କଥା ଲାଗୁଥିବ। ତ ରହେଲୁ, ଯିମା ଫେର୍ ଆଉ ଗୁଟେ ଜାଗା, ଆଉ ଗୁଟେ ଜାଗା ସରଲା ପରେ ରହେଲୁ। ଆମେ ଫେର୍ ଲେଟ୍ ହେଲାନ, ଘର୍ ଯିମୁ, ବହୁତ ଦୂର ଇନୁ, 140 କିଲୋମିଟର ଆମର୍ ଘର୍। ତ ଏତ୍କି ଦୂର ଯିବାର୍କେ ଆମକେ ବି ଲେଟ୍ ହେଇଯିବା, ଆଉ ବେଶୀ ବ୍ଲଗ୍ ନି ବନୋ। ଏନ୍ତା ହିଁ 12, 12:30 ହେଲାନ। ରୋଡ କ୍ରସ୍ କରୁଥିଲି ହୋ, ଆରେ କରୁଛେଁ ଏଇଟା। ରୋଡ କ୍ରସ୍ କରି ଦେଲୁ। ବାଇକ୍ ଆମର ଅଛି ସେ ବ୍ୟାକ୍ ସାଇଡ୍। ରୋଡ ଦେଖି ପାରୁଥିବ ଖାଲି। ଏକ ନମ୍ବର।